ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ ଦେଖୁନ୍, ଆଜିର ମୋର୍ ସକାଲଟା ଷ୍ଟାର୍ଟ ହେଇଗଲାନ ସକାଲର 4:30ରୁ। ଆଉ ଏଇଟା ଦେଖୁନ୍, 4:30ରୁ ଉଠିକିନା ମୁଇଁ ପହଲା ତ ଟିକେ ଫ୍ରେଶ୍ ହେଇକିନା, ମୁହଁ ମୁହାଁ ଧୋଇକିନା ତାକର୍ ଲାଗି ବନାଲି ନାସ୍ତା। ଆଉ ତାର୍ ପରେ ସେ ଡ୍ୟୁଟି ଗଲେ, ତାକର୍ ମର୍ଣ୍ଣିଂ ଡ୍ୟୁଟି ଥିଲା, ଡ୍ୟୁଟି ଗଲେ। ତାର୍ ପରେ ଆରୁ ଆଦ୍ୟା ବି ଶୁଇଥିଲା। ତ ମୁଇଁ ମୋର୍ ପଢ଼ାପଢ଼ି ଷ୍ଟାର୍ଟ କରିଦେଲି। ଆଉ ମୋର୍ ପଢ଼ା ଷ୍ଟାର୍ଟ କରବାର୍ ଭିତରେ 5 ବାଜି ଯାଇଥିଲାନ। ତ ଦେଖୁନ୍, ଏଟା ମୁଇଁ ମୋର୍ ପଢ଼ାପଢ଼ି ଷ୍ଟାର୍ଟ କରିଦେଲି। ଆଉ 5 ବଜେରୁ ତାପରେ 6 ବଜେ ତକ୍ ପଢ଼ିଥିମି କି ନି ପଢ଼ିଥିମି ଘଣ୍ଟେ। ତାର୍ ପରେ ମଝିରେ ଫେର୍ ଆଦ୍ୟା ଉଠି ଯାଏସି। ଆଉ ଉଠଲା ପରେ ତାର୍ ସାଙ୍ଗେ ଟିକେ ତାପରେ ଖେଲି କରି ଫେର୍ ତାହାକେ ଶୁଏଇ ଦେସି ଆର୍ ଫେର୍ ପଢ଼୍ସି। ହେନ୍ତା କରି 7:30, 8 ବଜେ ତକ୍। ଆଉ ହେନ୍ତା ହିଁ ଟିକେ ଟିକେ ଟାଇମ୍ ବାହାର କରି କରି ମୁଇଁ ମୋର୍ ପଢ଼ାପୁଢ଼ି ଆଉ ଘରର୍ ସବୁ କାମକେ ମ୍ୟାନେଜ୍ କରୁଛେଁ। ଆଉ ଆପଣମାନେ ଯେନ୍ମାନେ ତ ବାହାରେ ରହୁଥିବେ, ବିନା ଫ୍ୟାମିଲିରେ, ମାନେ ଏକ୍ଲା ରହୁଥିବେ, ସେମାନେ ଜାନିପାରୁଥିବେ। ଆଉ ଛୋଟ୍ ଛୁଆ ଯାର୍ ଠାନେ ଥିବା, ମାନେ କେତେ ମୁସ୍କିଲ୍ ହେସି ଛୋଟ୍ ଛୁଆକେ ଦେଖି ଦେଖି ଘରର୍ ସବୁ କାମ୍ କରବାଟା, ଫେର୍ ନିଜର୍ କେୟାର୍ ନେବାଟା ବହୁତ ହି ମୁସ୍କିଲ୍ ହେଇଯାଏସି। ଆଉ ଏବେ ଇଟା ମୁଇଁ ଷ୍ଟାର୍ଟ କରିଛେଁ ଆର୍ଟ ଏଜୁକେସନ୍ରୁ। ତାର୍ ଗୁଟେ ଚାପ୍ଟର ନି ସରବାର୍ ତାଲି, ବେଲେ ଅଧା ତକ୍ ହେଇଛେ। ଆଉ ଇଟା ଦେଖୁନ୍, ମୁଇଁ ଦେଖଉଥିଲି, ମୋବାଇଲରେ କିଛି ନୋଟ୍ସ ଥିଲା, ତ ସେଟାକେ ମୁଇଁ ଖାତାରେ ବି ସକାଲୁ ଇଟା ନୋଟ୍ ଡାଉନ୍ କରି ପକେଇଛେଁ। ଆଉ ଇଟା ଆମର୍ ଆଦ୍ୟା ଉଠିକରି ଆସି ପକେଇଛନ୍। ଆଉ ଦେଖୁନ୍, ଏଇଟା ଟିକେ ସକାଲ ସକାଲ ଚାଲସି ଏନ୍ତା ଲାଡ଼ ଗେଲା। ତାରପରେ ଏଇଟା ଖାତାରେ ଟିକେ ଲେଖା ଲୁଖି ବି ଚାଲଲା ତାକର୍। ଆଉ ଫେର୍ ସେ ଶୁଇ ଯାଇଥିଲା। ଆଉ ପରେ ଏଇଟା ଫେର୍ ଉଠି ସାରିଥିଲା ନ 8 ବଜେ। ତାରପରେ ମୁଇଁ ଏଇଟା ବନଉଥିଲି ଚକେଲ ପିଠା ଆଦ୍ୟା ଆଉ ମୁଇଁ ଖାଇବାର୍ ଲାଗି। ତାପରେ ଏଇଟା ଚକେଲ ପିଠା ବନେଇକିନା ଆଦ୍ୟାକେ ଖୁଏଇଦେଲି। ଆଉ ତାରପରେ ଦେଖୁନ୍, ଏଇଟା ମୁଇଁ ମୋର୍ ମୁଡ଼େ ଲଗଉଛେଁ ଗୁଟେ ହେୟାର ମାସ୍କ। ତ ଏ ହେୟାର ମାସ୍କକେ ଲଗେଇ କରି ମୁଇଁ ତାରପରେ ସବୁ ମାନେ ଯେତେ କାମ୍ ଥିବା, ମାନେ ଯେନ୍ ବ୍ରେକଫାଷ୍ଟ ବନାଲା, ବାସି ବର୍ତନ ମାନେ ଯେନ୍ ପଡ଼ିଥିଲା, ସେଟା ସବୁକେ ମୁଇଁ ଧୁଆ ଧୁଇ କରିଦେମି। ଆଉ ଯେତେ ବି ସେ କିଚେନ୍ର ସାଫ ସଫାଇ କାମ୍ ଥିସି, ସେଟାକେ ମୁଇଁ ସାରିଦେମି। ତାରପରେ ଏଇଟା ଦେଖୁନ୍, କ୍ୟାମେରା ଦେଖିକିନା ଆଦ୍ୟା କେନ୍ତା କରୁଥିଲା ଯେ ଏଇଟା। ତାରପରେ ଦେଖୁନ୍, ଏଇଟା ମୁଇଁ ଆସିଯାଇଛେଁ କିଚେନ୍କେ। ଆଉ କିଚେନ୍ର କାମ୍ କଲା ବେଲେ ଆଦ୍ୟା ମତେ କେନ୍ତା ହଇରାଣ କରସି ଯେ ଦେଖିବେ। ଏବେ ସେ ଆସିଯିବା। ଆଉ ଫ୍ରେଣ୍ଡସ୍, ଯଦି କିନି କିଛି ସପନା ଦେଖୁଛ ପୂରା କରବାର୍ ଲାଗି ବେଲେ କିନି ସେ ସପନାକେ ପୂରା କରବାକେ ହେଲେ ତମକୁ କିନି ଅଧା ନିନ୍ଦ ଛାଡ଼ି କରି ଉଠବାର୍କେ ପଡ଼ବା। ଆଉ ମୁଇଁ ତ ଏଇଟା କେତେ ଦିନ ପୁରା ଅଲସୁଆ ଲେଖେ ହେଇଯାଇଥିଲି ନ, ମାନେ ଉଠି ନି ପାରତେ। କେଁ ଯେ ବେଲେ ଦିନ ଭର ପୁରା ପରିଶ୍ରମ କରବ ଆଉ ତାରପରେ ରାତିରେ ତ ନିନ୍ଦ ଏକା ଲାଗି ଯାଏସି ନ। ତ ସେନ୍ତା କିଛି ହଉଥିଲା ମୋର୍ ସାଙ୍ଗେ। ଆଉ ସେଥିର୍ଲାଗି ବୋଲି ଦେଖୁନ୍, ମୋର୍ କେତେ ୱେଟ୍ ଗେନ୍ ହେଇଯାଇଛେ, ମାନେ ମୁଇଁ ନିଜକେ ଟାଇମ୍ ହିଁ ଦେଇ ନି ପାରତେ। ତାପରେ ଭାବଲି ନାଇଁ, ମତେ ଉଠବାର୍ ପଡ଼ବା ବୋଲି। ଆଉ 4 ବଜେନୁ ଉଠିକରି ମୁଇଁ ମୋର୍ ଦିନଟା ପୁରା ଷ୍ଟାର୍ଟ କରିଦେସି। ଦିନେ ଦିନେ 4:30, ଦିନେ ଦିନେ 4 ବଜେନୁ। ତାରପରେ ଏନ୍ତା ହିଁ ମୁଇଁ କରମି ବୋଲି ମୁଇଁ ନିଜକେ ମୁଇଁ ଚ୍ୟାଲେଞ୍ଜ କରିଛେଁ। ଆଉ ଦେଖୁନ୍ ଇଟା, ତାପରେ ଆଦ୍ୟା ବି ମୁଡ଼େ ମୁଇଁ ଯେନ୍ ହେୟାର ମାସ୍କ ଲଗେଇ ହେଇଥିନି, ସେଟା ଲଗେଇ ହେଇଥିଲା। ବେଲେ ଇଟା ଦୁଇ ଜଣ ତାପରେ ଗାଧି ଦେଲୁ ଏକା ସାଙ୍ଗେ। ଆଉ ଇଟା ମୁଇଁ ଲଗେଇ ଦଉଥିନି ଆଦ୍ୟାକେ, ତାର୍ ଲୋସନ୍ ଲଗେଇ ଦଉଥିନି, ଆଉ ଇଟା ଟିକାଟି ଲଗେଇ ଦଉଥିଲି। ଆଉ ଇଟା ସେ କ୍ୟାମେରାକେ ଦେଖୁନ୍, ଦେଖି ଦେଖି କେନ୍ତା କରୁଥିଲା ଏ ଦେଖୁନ୍। ଆଉ ଏନ୍ତା ହିଁ କରସି ମୁଇଁ, ତାହାକେ ଖେଲେଇ ଖେଲେଇ କରି, ମାନେ ଭୁର୍ତେ ଭୁର୍ତେ କରି ସବୁ କାମ୍ କରସି। ତାର୍ ସାଙ୍ଗେ ବି ଖେଲସି ମୁଇଁ, ମୋର୍ କାମ୍ ବି କରସି, ହେନ୍ତା ହିଁ କରବାର୍କେ ପଡ଼ସି। ଏକ୍ଲା ଥିଲେ ଆଉ କାଁ କରବ? ଆଉ ତାର୍ ସାଙ୍ଗେ ଖେଲବାର୍ ଲାଗି ବି କିହେ ବି ନେଇନ ପାଖେ ଆଖେ, କି ମତେ ହେଲ୍ପ କରବାର୍ ଲାଗି ବି କିହେ ବି ନେଇନ। ତ ଦୁଇ ଜଣ ଦୁଇ ଜଣକେ ଏନ୍ତା ହିସାବେ ଆମେ ଇଟା ହେଲ୍ପ କରସୁଁ। ଆଉ ଦେଖୁନ୍, ଇଟା ତାରପରେ ତାହାକେ ରେଡ଼ି କରିଦେଇ ସାରଲା ପରେ ଇଟା ମୁଇଁ ଦେଖୁନ୍ ଭାତ୍ ଇଟା ବସେଇ ଦେଇଥିଲି ନ, ଭାତ୍ ଅଧା ହେଇ ଆସିଲାନ। ତାପରେ ଇଟା ମୁଇଁ ଭାଜି ଦଉଛେଁ କର୍ଲାକେ, କର୍ଲାକେ ଭାଜି ଦେମି ଆଉ ଦାଏଲ୍ ବସ୍ ରାନ୍ଧମି, ଆଉ କିଛି ବି ନେଇ, ଆଉ ଟିକେ ସାଲାଡ୍ କରିଥିଲି। ତ ଏନ୍ତା ହିଁ କିଛି ଥିସି ମୋର୍ ସକାଲର୍ କାମଟା, ମାନେ ସକାଲଟା ପୁରା ବହୁତ ପୁରା ଭିଡ଼ ଭାଡ଼ରେ ଚଲସି। ଆଉ ବି ବହୁତ କିଛି କରିଛେଁ, ବାକି ସବୁ କିଛିକେ ରେକର୍ଡ କରବାଟା ତ ପସିବୁଲ୍ ନାଇଁ ସେ, ଯେନ୍ତା କି ଏକ୍ସରସାଇଜ୍ କରବାଟା ଗୁଟେ ହେଲା। ତ ଆଜି ମୁଇଁ ବେଶୀ କିଛି ହେଭି ଏକ୍ସରସାଇଜ୍ ନି କରି, କାଁ ହେଲେ ବେଲେ ଟିକେ ଗୋଡ଼ ହାତ ଦରଜ ହଉଥିଲା, ମାନେ 2-3 ଦିନ ଇଟା ପୁରା ହେଭି ଏକ୍ସରସାଇଜ୍ ହେଇଯାଇଥିଲା, ସେଥିର୍ଲାଗି ଟିକେ ଖାଲି ଜଷ୍ଟ ଷ୍ଟ୍ରେଚିଂ କଲି। ଆଉ ଝାଡ଼ୁ ଝୁଡ଼ା ଏନ୍ତା ସେନ୍ତା ଇଏ ସେ କାମ୍ ତ ସବୁଦିନ ଏକା ଚାଲସି ନ, ତ ସେଟାକେ ଫେର୍ କେତେ ଦେଖାବ? ତାରପରେ ଇଟା ଦେଖୁନ୍, ମୁଇଁ ରାନ୍ଧଲା ଭିତରେ କେତେ ଥର ଆଦ୍ୟା ଆସବେ ମୋର୍ ପାଖକେ ଆର୍ କେତେ ଥର ଯିବେ, ତାର୍ ହିସାବ ନାଇଁ। ତ ଏନ୍ତା ହିଁ ଥିସି, ଦୁଇ ଜଣ ଏକଲା ଥିସୁଁ ବେଲେ ପୁରା ଏନ୍ତା ହେଇକିନା ଇଟା କରବାକେ ପଡ଼ସି। ତ ଆଜିର ଭିଡିଓଟା ଯଦି ଭଲ୍ ଲାଗିଥିବା ଫ୍ରେଣ୍ଡସ୍, ତ ଟିକେ ଲାଇକ୍ କରିଦେବେ ଆଉ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦଉନ୍ ଯେନ୍ ମାନେ ନୂଆ ଥିଲେ। ଆଉ ଦେଖାମା ଫେର୍ ଗୁଟେ ନୂଆ। ନୂଆ ଭିଡିଓରେ।